ଏ ମା ନ ଜାଣି କହ୍ନେଇ ଗୋ, କହିଥିବେ ପୁଣି ଦୂତୀକେ ଗୋ। ତୋର ତ ମନେ ନି କରବୁ ରେ ଜାନ। ମକର ସାଙ୍ଗ ଆସଲେ ଯେ ମୁଇଁ ଭଲ୍ କଥା ପଦେ ହେମାରେ ବୋଲି କରି ହେତେ ଦିନ ପରେ ଆଉ କେତେ ଆଶ କରିଛେଁ। ଯେ ମୁଇଁ ଇଟା ଖରାପ କଥା କହୁଛେଁ? ଘର ପେବ, ପିଲା ପେବ, ଛୁଆ ପେବ, ଜମିନ ପେବ, ବାଡ଼ି ପେବ। ୟା ଚାରଟା ଗାଡ଼ି ରଖିଛେ, ଆର୍ ଗିଆ କେନ୍ ପଚରୁଛେ ଗାଏ। ଭାଇ, ଖାଇ। ଶାସ୍ତ୍ରରେ କବି କାଏଁ ବୋଲି ଲେଖିଲେ? କାଁ ବୋଲି ଲେଖିଲେ? ରୁଚୁ ରୁଚୁ ଖାଅ ପିତା, ହଁ। ଜାଣ ନ ଜାଣ ପଢ଼ ଗୀତା। ହଁ, ହଁ। ଲୋକ୍ ବୁଢ଼ା ବୁଢ଼ୀ ହେଲେ ଭାଗବତ ଗୀତା ଘରେ ଘରେ ପଢୁଛନ୍। ଆରେ, ମୁଇଁ ଇଂଲିଶ ଥି କଥା କହୁଛେଁ। ଖାଇବୁ, ପିଇବୁ, ଚଲବୁ ରେ ବୁଆ ବୋଲଛେ ଯେ ଦେଖ। ଇ ବୁଢ଼ୀ ହେଲା କେ 30ଟା ଗଜରା ଖୁଚି ହଉଛ। ମୋର ଗୁଚିଆ ଧର୍ମେ। ଗାଁ ଗାଁ ବୁଲି ଜାଣୁଛ? ଇନର କଥା ସିନା କରୁଛ? ମୁଇଁ କହେମି କେଁ? ମେଁ ପରା ଢେଲି ଆଁଖି। ବଲ ଖନେ ନେନା ରେ। ମତେ ଢେଲି। ତୋର ବାରି। ଖବରଦାର ଥିବ ମତେ ବାଖ ନ। ଇ ଆମର ଦୈତାରୀ ମୁଣ୍ଡା ଗାଁ ତି ମୁଇଁ 8 ବର୍ଷ ହେଲା କଟୁଛେ। ହଁ। ଇହାଦେ କହେଲେ କି ଧନୁଯାତ୍ରା, ଧନୁଯାତ୍ରା ଗୁଟେ ହେଲେ, ହେଁ ଗୋ। ଏତେ ଭିଡ଼ ଭିତରେ ମୁଇଁ ସମସ୍ତଙ୍କୁ ଲୋକ ବାକକେ ଡାକିଥିଲି ଯେ ଏ ଭାଇ ଖାଇ ମୋର୍ ଘରକେ ଆସିକରି ହେନ୍ତା କଥା କହେବେ? ଇ ଗାଁ ଲୋକେ ପଚର, ହଁ। ରାଧାର ଗୁଣ ଚଲନ କେନ୍ତା, ହଁ। ରାଧାର ଚଲନ ବ୍ୟବହାର କେନ୍ତା, ସମସ୍ତେ ଗୁଟେ କଥା କହେବେ। ମୋର୍ ବି ତ ଚଲନ ଅଛେ ନା। ବିନ୍ ଚଲନ। ସମସ୍ତଙ୍କୁ ପଚର ରାଧା କେନ୍ତା ଦିଶସନ୍ ବୋଲି କରି। କାଁ ବୋଲବି? ମା, ରାଧାର ଗୁଣ ଚଲନ କଥା ତ ତଲେ ରଖି ଦେଇଥ। ହଁ। ଆଖି ଗୁଟେ ଦେଖବ ବେଲେ ଦୁଇଟା ଆଖି ପଦ୍ମ ଫୁଲ ପରି ଆଖି। ଏ ଦେ ଦେ ଦେ। ପଦ୍ମ ଆଖି ବୋଲସନ୍ ଗୋ। ଆଗୋ, ତମର ଦୈତାରୀ ମୁଣ୍ଡାର ପଦ୍ମ ଆଖି, ଏ ଦେ, 8 ବରଷ ହେଲା ପରେ ତମର ଗାଁ ତି କଟୁଛେ। ଦେଖ, ଦିଶୁଛେ କାଏଁ? ଆଗୋ, ଏ ବୁଆସେନ ମନ ଦେଖ ଗୋ। ସବ୍ ମୁନୁଷ ପିଲାମାନେ ତମକୁ ନି ଦିଶବା? ଯାଇ ଓଲ୍ଲା ମୁଡ଼ି ଦିଶत ଯେ। ଥଣ୍ଡା ଲାଗୁଛି ଟିକେ ଟିକେ। ହେନ୍ତା ହେ। ଆଗୋ ଦେଖ ଗୋ, ଆଗୋ ନନୀ ମାନେ। ଇଟା ବି ନା। ମୁନୁଷ ପିଲାମାନେ ଭାଇ ଖାଇ ଇଆଡ଼େ। ବାବୁ ଲୋକ ଆଜ୍ଞା। ହଁ, ଦେଖ ତମର ଦୈତାରୀ ମୁଣ୍ଡା ପଦ୍ମ ଆଖି। ସକାଲେ ବାସି ବୁସା ଖାଇବ, ଠିକ୍ 4 ବାଜଲା ନ ସକାଲେ ଗିଜରି କରି ଫୁଟବା। ଫୁଲ ତୋଲି ଯିବ ପଦ୍ମ ଆଖି। ଅଗରବତୀ, ପେନ୍ ପୁନା, ବାସି ବୁସା ସୁନ୍ଦର ପ୍ରକାରେ ଖାଇବ। ଆରୁ ଠିକ୍ ଅଲୁଆ ଚଉଲ, ଅଗରବତୀ, ସିନ୍ଦୁର ଧରବାର ଫୁଲ ତୋଲି ଯିବା ରେ। ପେନ୍ ଭିଜି ଯିବା, ନାଇଁ ଭିଜବା କେଁ, ଏତ୍କି ଦୂର ନାଇଁ କଲେ। ଖବଲ, ଖବଲ। କାଣା କି ଖବଲ, ଖବଲ? ଇ ପେନ୍ ଭିତରେ ସେ ସଲ ସଲ ଯିବ। ଆଦରି ହେଲେ ତ ଗୋଡ଼ ଖବଲ କରବା ନା। ଖବଲ, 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 ଖବଲ। ପାସ୍କେ ଯଦି ପହଞ୍ଚଲ, ଅଗରବତୀ ଜଲେଇ ଦେବ ନା, ହାସି କରି ପଳେଇ ଆନବ। ପଦ୍ମ ଫୁଲ ପରି। ନାଇଁ, ନାଇଁ, ମୋର୍ ଆଁଖିଟା ପଦ୍ମ କଢ଼ି ପରି ଦିଶସି, କହସନ୍ ଗାଁ ଲୋକ୍ ମତେ। ଯାହାର ଯଦି ଇଡ଼କି ଇଡ଼କି ଅଛେ, ଆର୍ ଫୁଲି ଫୋସ୍କା ଯଦି ହେଲା, ପୋଟ ରୋଡ କରି ଫୁଟି ଯିବା। ହେବା। ଆର୍ ମୋର୍ ଆଁଖ୍ କେ ଦେଖ, ଲାଇଟ୍ କେ ବନ୍ଦ କର। ଓ, ଲାଇଟ୍ ବାଲା ଆଁଖି ହେ। ମାସ୍କେ 1600, 1700 ହଉଛେ। ତାର୍ ଟିକେ ଯୋଡ଼ି ଦିଅ। ଢିଲା ଥିଲା ଯେ, ଫୋନ କର ଲଗା। ମୋର୍ ଆଁଖ୍ କେ ଦେଖ। ହଁ, ହଁ। ଦେଖ। ଇଟା କେ କହେସନ୍ ନା? ନାଇଁ ଦେଖବାର, ଆମର ଦୈତାରୀ ଗାଁ ଲୋକ୍ ସମସ୍ତେ ଦେଖ। ମେଁ ପରା ସରମଲି ସରକାର, ଇ ରାଜା ଖଡ଼ିଆର ଭରକା କେ ଦେଖ। ଏ, ଖବରଦାର ଥିବା, ମତେ ଭରକା ବୋଲବାଟା ନୁହେଁ। ମତେ ଭରକା ବୋଲବାଟା ନୁହେଁ ସେ। ଭରକା ବୋଲବାଟା ନୁହେଁ ସେ। ଆଗୋ। ତୋକେ ବି ମାରିଦେମି। ଇ ଦୂତୀ ମୁଖେ ନ ମାଡ଼େ ଲାଜ। ଏ, ଇଟା ମନୁଷ୍କର ବି ଲାଜ। ଏ ମା ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଡ଼େ ଲାଜ। ପଲାରେ ଏ ଦୂତୀ କହୁ ତୁଇ ଅନୀତି, ପଲାରେ ଏ ଦୂତୀ କହୁ ତୁଇ ଅନୀତି, ମାନ୍ୟରେ ଭଣଜା ସିନନ୍ଦ ସୁତ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ସେ ପିଲାର ଘର ଦୁଆର ଅଛେ, ପିଲା। ରାଜା ହେବେ ମୋର ମାନ୍ୟରେ ସେ ବର ଭ୍ରାତ। ତାଙ୍କ ପିତା ନନ୍ଦ ରାଜା ହେବେ ମୋର ମାନ୍ୟରେ ସେ ବର ଭ୍ରାତ। ମାଇ ଭଣଜାରେ ବିରତି କାହିଁ ବା, ମାଇ ଭଣଜାରେ ବିରତି କାହିଁ ବା, ଲୋକେ କହିବେ ତୁ ଚାରୁଣୀ ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ତମକୁ ଜୁହାର କରୁଛେ। ସେ ପିଲାକେ, ସେ ପିଲା ଛୁଆ ଅଛନ୍ ପରେ, ଏଡ଼େ, ଏଡ଼େ, ଏଡ଼େ। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ତାର ଟିକେ ସତୀ ରଜରବତୀ ଦେଖ ଯେ ମୁନୁଷ ଥିଲେ ପରେ ମୁନୁଷ ନି କରେ। ପତି ଥାଉ ଯେତି କରଇ ଅନ୍ୟ ପତି, ସଂସାରେ ନାହିଁ ତାର ଭଲ ଗତି। କାର ଭଲ ଗତି ନାଇଁ କି ଥୋ କି ନାଇଁ ଥୋ, ମୋର ତ ଭଲ ଗତି ଅଛେ। କେତେଟା ସ୍ୱାମୀ କରିଛ? ତିନଟା ମୁନୁଷ କନି ନା, ଗୁଟେ କେ ଠେସି। କେନ୍ଟା ତମର ସ୍ୱାମୀ ମାନେ, ମତେ ଟିକେ ଦେଖା। ଇଟା ଗୁଟେ ଛେଦ ଖୁଣ୍ଡିଆଟା ହେ। ଆର୍ ଏଟା ଗୁଟେ, ଆର୍ ସେଟା ଗୁଟେ, ଆର୍ ଗୁଟେ କେ ଠେସି ଦେ। ଇ ତିନଟା ବୁଢ଼ା ତମର ଘର ବାଲା? ତିନଟା ଗୁଟେ ଲାଇନ ଦି ଧୋତି ପିନ୍ଧୁ ମାନେ। ଇଟା ଗୁଟେ ଖାଲି ଏବେ ଗାଡ଼ି ମଟର ଥି ଯାସନ୍ ଯେ ପ୍ୟାଣ୍ଟ ପିନ୍ଧୁଛେ। ଏ ମାନଙ୍କର ମଝାର ଦାନ୍ତ ଭାଙ୍ଗି ଗଲାନ ଯେ। କେନ୍ଟା? ଏଟା? ଏଟା ଖଟମଚୁଆ ପାଏଲା। ଏ ଦନ୍ତ କେ ଖଟମୁଚା କେ କହେ। କିରା ହେଇକରି ମରିଯିବ, କିରା ହେଇଯିବ, ତମର ଦେହ ସାରା କିରା ହେଇଯିବ। ହେ ଭଗବାନ ପ୍ରଭୁ, ହଁ। ପିଲା ଛୁଆ ତ ନେଇ ହେଲୁ, ନେଇ ହେଲୁ, ହଁ। ମତେ ହେ କିରା ଗୁଟେ ଦିହ। ଯେ ହେ କିରା ହେଲେ ଏ ମା ବୁ ଦେ ବଲବା। ବୁ ନି ବୋଇଲେ ବି ତ ପେଟ ଭିତରେ ଧରିଥିଲେ ଏମିତି ସୁଖ ଭୋଗ ଥିବା। ଛି, ଛି, ଛି। ଗୌତମ ଋଷିଙ୍କର କଥା ଶୁଣିଛ? ତାଙ୍କର ପତ୍ନୀ କିଏ ଜାଣିଛ? ତାର ପତ୍ନୀ ତ ଅହଲ୍ୟା। ହଁ, ଅହଲ୍ୟା। ହଁ। ଅହଲ୍ୟା ନାରୀ ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ ଥିଲେ। ମୁଇଁ ବି ତ ଗୁଟେ, ଆମର ପଞ୍ଚାୟତ ଥି ମୁଇଁ ତ ସୁନ୍ଦରୀ ଥିନି ନା। ଓ ସୁନ୍ଦରୀ ଉଇଲ ଗନ୍ଧରୀ। ସ୍ୱର୍ଗର ଦେବତା ମାନେ ଦେଖିକରି ଅହଲ୍ୟା ନାରୀକେ ଥରହର ହେଇଯାଉଥିଲେ। ମୋର ପଞ୍ଚାୟତ ସାରା ଲୋକ ଦେଖିଲେ ମତେ ଏମିତି ହଲ ହଲି ଯାଉଥିଲେ। ଏବେ ଦିନେ ଇନ୍ଦ୍ର, ଚନ୍ଦ୍ର ଏବଂ ସୂର୍ଯ୍ୟ ଅହଲ୍ୟା ନାରୀର ରୂପ ଯୌବନକେ ସହି ନାଇଁ ପାଇଲେ। ହଁ। ଆଉ ସ୍ୱର୍ଗରୁ ମର୍ତ୍ତ୍ୟକେ ଆସିଲେ, ହଁ। ଆଉ ଛଳନା କରି କରି ଅହଲ୍ୟା ନାରୀ ସଙ୍ଗେ ପିରତି କରିଥିଲେ। ଇ କଥା ତାଙ୍କର ସ୍ୱାମୀ ଯେତେବେଲେ ଗୌତମ ଋଷି ଜାଣି ପାଇଲେ, ଆଚ୍ଛା। ଅହଲ୍ୟା ନାରୀକୁ ଅଭିଶାପ ଦେଲେ, ତୁଇ ତ ପର ପିରତି କରି କରି ବିଟପି କଳଙ୍କିନୀ ହେଲୁ, ହଁ, ହଁ। ମୋର ଘରେ ଥାଇ କରି, ସଂସାରେ ଥାଇ କରି ତୋର କିଛି ଲାଭ ନାହିଁ। ଯା, ମୁଇଁ ତତେ ଅଭିଶାପ ଦଉଛେଁ, ହଁ। ମୋର ଅଭିଶାପ ପାଇ ତୋର ସାରା ଶରୀରଟା ପଥର ହେଇଯିବା। ହେ ପର ପିରତି କରିଥିଲା ଅହଲ୍ୟା ନାରୀ ବୋଲି କରି ପାଷାଣ ହେଇକି ରହିଥିଲା। ଯିଏ କି ଲଙ୍କପତି ରାବଣ, କୋଟି କଳ୍ପକେ ତାର ଆୟୁଷ ଥିଲା, 18 ଗଣ୍ଡା କୁମରକୁ 1300 ତାର ନାତି ଥିଲା। ବ୍ରହ୍ମା, ବିଷ୍ଣୁ, ମହେଶ୍ୱର ଯେନ୍ତା ତୃତୀୟ ପୁରୁଷ, ରାବଣ ମଧ୍ୟ ଚତୁର୍ଥ ପୁରୁଷ। ଜ୍ଞାନୀ ଭିତରେ ମହାଜ୍ଞାନୀ ଥିଲା ଦଶାନନ ରାବଣ। ରାବଣର ଏତେ ବୁଦ୍ଧି କାହାର ନାଇଁ ଥାଇ, ରାବଣର ଏତେ ବେଦ କାହାର ନାଇଁ ଥାଇ। ରାବଣ ଗୋଟେ ବ୍ରାହ୍ମଣ ପୁତ୍ର ଏ। କିନ୍ତୁ ସବୁ ବୁଦ୍ଧି ଥିଲା। ଯମରାଜାକେ ଆଣିକରି ତାର ଘରେ ଘାସ କଟଉଥିଲା ରାବଣ। ହଁ। ଶନି ଦେବକେ ଆଣିକରି ବାନ୍ଧି କରି ରଖିଥିଲା। ହଁ। ସୂର୍ଯ୍ୟପୁତ୍ର ଶନି। ଶନି, ଶନି, ଶନି ଦେବ। 33 କୋଟି ଦେବତା ରାବଣଙ୍କର ଘରେ ରହିକରି ରାବଣକେ ସେବା କରୁଥିଲେ। ଆଚ୍ଛା। ଏତେ ଜ୍ଞାନ ଥିଲା ରାବଣର। କିନ୍ତୁ ସୀତା ମାତାଙ୍କୁ ଯେତେବେଳେ ଚୋରି କରିଥିଲା, ସେଇ ପ୍ରଭୁ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ତାକୁ ଅଧା ବୟସରେ ମୃତ୍ୟୁଦଣ୍ଡ ଦେଇଦେଲେ, ଇ ପର ପିରତି କାରଣରୁ। ଆଉ ତମେ ମତେ ଶିକ୍ଷା ଦିଆ ଶିଖେଇଛ ଏଇଟା, ନାଇଁ କି? ଇଟା ଶିକ୍ଷା ନାଇଁ ସେ କେମା, ଇଟା ସେ ଖରାପ କଥା। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଶଙ୍ଖା ସିନ୍ଦୁରକୁ କଳଙ୍କ ଲାଗିବ, ଶଙ୍ଖା ସିନ୍ଦୁରକୁ କଳଙ୍କ ଲାଗିବ, ନ ସହିବେ ସେହି ଧର୍ମରାଜ, ଦୂତୀ ମୁଖେ ନ ମାରେ ଲାଜ। ଆଗୋ ଫେରି ଯା, ଫେରି ଯା କହୁଛି ଆଜ, ଦୂତୀ ମୁଖେ ନ ମାରେ ଲାଜ। ଜୁହାର ଆଜ୍ଞା। ଆଗୋ ହେ କୃଷ୍ଣଙ୍କ ଆଦେଶ ମାନି ଗୋ, ଆସିସ ଦୂତୀ ସଜନୀ। ଆଗୋ କହେବ ପିଲାକେ ଗୋ ଆସିବେ ମୋର୍ କୁଞ୍ଜକେ। ଆଚ୍ଛା। ସଜନୀ ଲୋ, ହେ ରେ ମୋର୍ କୁଞ୍ଜର ଚାବିଟା ଘେନି। ସେ ପିଲା କହୁନ୍ କହୁନ୍ କହିଦେଲେ, କିଛି କଥା ନାଇଁ। ଯଦି ଯାହାର ଭାଗ୍ୟରେ ଯାହା ଘଟବାର ଥିବା, ସେଟା ଘଟବା। ଘଟବା। ସେ ପିଲାକେ ଗୁଟେ କଥା କହେବ। ମା, କାଁ କଥା? ସେ ପିଲାକେ କହବ ଯେ ତମର ମାଇ ଘରକେ ତମେ ନିଜେ ଯାଅ। ହଁ। ନିଜର କାମ ନିଜେ କଲେ ବହୁତ ବଢିଆ ବାପା। ହଁ, ହଁ। ସେ ପିଲାକେ କହବ ଯେ ତମର ମାଇ ଘରେ ଇ ଚାରିଟା ଦିଗ ନି ଅଛେ, ପୂର୍ବ, ପଶ୍ଚିମ, ଦକ୍ଷିଣ, ଉତ୍ତର। ଆଚ୍ଛା। ଇ ଚାରିଟା ଦିଗରେ 16ଟା ତାଲା ଦେଇଥିବେ। 16ଟା ତାଲା? ବୁଆ, ତମର ଘର କେନ୍ଟା? ଇଟା ନି ଦେଖବାର? ଇନୁ ଯଦି ଗନି ନେବ ଇ ଖୁଟାରେ, ବୋଇଲେ ଏନ୍ତା କିନ୍ଦ୍ରେ ଦେବ, 16ଟା ଖୁଟା ଲାଗିଥିବା। ଲାଗିଛେ ଗୋ। ନାମ ଯଜ୍ଞରେ 16ଟା ଖୁଟା ହିଁ ଲାଗ୍ସି। ହଁ, ହଁ। ତ ଇଟା ହଉଛେ ଆମ ଘର। ଆଚ୍ଛା। ଆର୍ ହେ ମଝି ଯେ ନାଇଁ ବନେଇଛ ଏଟା? ହଁ, ହଁ, ବଖରା। ହଁ, ହେ ମଝିର ବଖରାରେ ମୁଇଁ ରହିଥିମି। ଆଚ୍ଛା। ହଁ। ଇଟା 16ଟା ତାଲା ମାରିଛ? 16ଟା ତାଲା, ଜଗୁଆଲ ମାନେ ଜଗିଥିବେ। ଆଠଟା ଜଗୁଆଲ ଜଗିଥିବେ। ଆଠଟା ଜଗୁଆଲ ବି ଥିବେ। ଯେ ଚାବି ନମ୍ବର ଦିଅ, ଖୋଲିଦେବା। ବେଶର୍ମି, ହେ ପିଲାକେ କହବ କହୁଛେ ପରେ। ଓହୋ, ପିଲା ତ ସ୍ୱୟଂ ନାରାୟଣ ପରେ। ସେ ପିଲା ଆମ ଘରକେ ନିଜେ ଚାବି ଆଣିକରି ଆସବେ। ଯେ ମା, ହେ ପିଲା ଏକଲା ହେବା କି, ଯୁବକ ସମାଜ ଗୋଟେ କରିଦୁ, ବୁଢ଼ା ସମାଜ 15-20ଟା ବାଲା ଆଣିକରି ଆସବା। ଟୁକେଲ ଦେଖି ଆସବ କେ? ନଡ଼ିଆ, ନଡ଼ିଆ, ବୁଆ ଗୋ, ମୋର୍ କଥା ବେଲେ ଗୋ ବୁଆ, ସବୁବେଲେ ଖାଲି ଆସଲା ବେଲେ। ସେ ପିଲାକେ କହବ ଯେ ନିଜେ ଚାବି ଆଣିକରି ଆସବେ। ଓହୋ। ଆର୍ ଖୁଲବେ। ଆଉ ଗୁଟେ କଥା ମୋର୍ ତରଫରୁ କହବ ପିଲାକେ। ହଁ, ହଁ। କଞ୍ଚା ଇଟା ସଟା ପଟା, ହଁ, ହଁ। ଘର ବନେଇଛୁ ତାହାକେ, ଆଚ୍ଛା। ପରର ଦ୍ରବ୍ୟକେ ଆଶ ନାଇଁ କର ରେ ବାବୁ, ଆଶ କର ନିଜର ବାହାକେ ବୋଲବ। ସେ ପିଲା ବୁଝବେ ତ ବୁଝବେ। ଶିକ୍ଷିତ ପିଲା ହେବେ ତ ବୁଝବେ। ଆଉ ମୂର୍ଖ ପିଲା ହେବେ ନାଇଁ ବୁଝନ୍। ଯା, ଏ କଥା କହବ ହେ ପିଲାକେ। ତମେ ନାଇଁ ଯ। ନାଇଁ। କୁକୁରା ବୋବାଲନ। ଇଛନ୍ କେତେ ତେଲ ଲଗାବ? ସକାଲ ପେଲାନ। ଆଗୋ ଇ ଦୂତୀକା ବୋଇଲେ ଯାଉଛି ମୁହିଁ, ଇ ମାଇ ମୋ ବୋଲ ସନି ମାନିଲ ନାହିଁ। ଆଗୋ ଏ ଶୁଣି ରାଧିକା ନ ଦେଲେ ଉତ୍ତର।